କାଣା କାଣା ହେଇଛେ, କାଣା? ଗୋଡ଼ ଆଣ୍ଠୁ ମାନେ ଫୁଲିଛେ, ବାନ୍ତି ହଉଛେ, ଇ ଆଣ୍ଠୁ ମାନେ ହେଇଛେ, ଆସୁନି, ଫୁଲିଗଲା। ଇ ଆଣ୍ଠୁ ଫୁଲିଛେ ବା? ହଁ, ଫୁଲସି। ଆଜ୍ ତ ଫୁଲିଛେ। ନିଚେ ହଉଛେ, ଇନକେ ଯାସି? ହଉଛେ? ହଁ। ଇଗୋ? ଇନକେ? ହଁ। ଇନକେ? ଇନକେ ବି ଯାସି କେନ୍ତା? ଇଟା ବି ହଉଛେ, ଆଉ ଇଟା ନାଇଁ। ଇ ଗୋଡ଼ ମାନେ ବି? ହଁ। ଇ ଜାଗା ତ? ଦେହ ବଢ଼ି ମାନେ ଏଟା। ଚଉକି ବାଲେ ଏଟା? ହଁ, ଏଟା ମାନେ ଚଉକି। ଜାଗଲେ ଚଉକି? ହଁ। ବୋଇଲେ କାମ୍ ଧାମ୍ କରିବି ନାଇଁ ହଉଥିବା ଇଏ। ଚଲ୍ ଚାଲ୍, ଚଲ୍ ଚାଲ୍ କରୁଥିବା, ହାତ ମାନେ ନାଇଁ। ଏଟା ବି ଚଉକି। ଗଣ୍ଠି ବାତ ହେଇଛେ ଏଟା। ଫୁଲି ଆସିବି। କାଣା ତୁମର ନାଁ କି? ଗାଁରେ ବି ଅନେକ ଲୋକର ବାତରେ ଗୁଟେ ପଡ଼ିଯାଅ। ବହୁତ ଜଣ ବୋଲି ମୁଇଁ ମାନେ ଆପଣ ଔଷଧ ଉପକୃତ ହେଇଯିବେ, ଆପଣ ଚିରଋଣୀ ହେବେ ବୋଲି ଚେଷ୍ଟା। ପୁରା ପୁରା ଗ୍ୟାରେଣ୍ଟି, 99% ପୁରା କ୍ଲିୟର ହେବେ। ତୁମେ ତେଲଟେ ନିଅ, ଲଗେଇ ଦେଖ, 10 ଦିନ ପରେ ମତେ କହେବ। 99% ଗ୍ୟାରେଣ୍ଟି ବୋଇଲେ ଦେଖ। ମୁଇଁ କିଏ? ମୁଇଁ ବି ତୁମର ମାନଙ୍କର ଭିତରେ, ସମସ୍ତଙ୍କର ଭିତରେ ମୁଇଁ ବି ସାମାନ୍ୟ ଲୋକ ହେ। ହେଲା, ଗ୍ୟାରେଣ୍ଟି ଦଉଛେ, ତାଲପତ୍ର ପୁଥି ଦଉଛେ। ଇଟା ଗୁଟା ଥିଲା, କାଣା କି ସେ ଦିଆଁ ଖାଇଗଲା। ଆଜ୍ଞା। ଦିଆଁ ଦୁଇ ଖାଇ ଖୁଆ କରି ଇଟା ମୁଇଁ ସଂଗ୍ରହ କରିକରି ଅଧା ମୋର୍ ଅଛେ। ଆଜ୍ଞା। ଅଧାରେ ଇଏ ଅଛେ, ଇଥିରେ ଇଟା ଇଏ ଦେଖିକରି ଇଏ ଗ୍ୟାରେଣ୍ଟି ଦଉଛେ। ଆଜ୍ଞା। ଗ୍ୟାରେଣ୍ଟି ମୁଇଁ ନାଇଁ ଦେବା। ଆଜ୍ଞା। 99% ଗ୍ୟାରେଣ୍ଟି ଇଟା ଅଛେ। ଆଜ୍ଞା। ଯାହାର ବି ମୋବାଇଲ ନମ୍ବର ଦେଇଛେଁ। ଆପଣଙ୍କ ନମ୍ବର ବି। ହଁ, ଇଦି, ବୋଇଲେ ଯାହାର ବି ଜାଣା ପ୍ରୋବ୍ଲେମ୍ ଅଛେ, କାଣା ଅଛେ, ପହଲା ଆସବାର ଆଗରୁ, ଆଜ୍ଞା, ମୋର୍ ନିକେ, ଆଜ୍ଞା, ଯାହାର ବି ବାତ ତାମାନେ ଚିକିତ୍ସା ଇଏ କରବାର ଅଛେ, କି ଯାହାର ବି ତାମାନେ ତକଲିଫ ହଉଛେ, ଆଜ୍ଞା, ଆସବାର ଆଗରୁ ମୋର୍ ନମ୍ବର ପହଲା କଣ୍ଟାକ୍ଟ କରବେ। ହଁ। ତାପରେ ହେଇକିରି ଆସବେ। ଆଜ୍ଞା। କେନ୍ତା କେନ୍ତା ଲାଗଲା? ଟିକେ ଭଲ୍ ଲାଗୁଛେ। ଫୁଲି ଏଇଟା କିନେ ଫୁଲି? ଚୁଇ କିନେ? କମୁଛେ ତ? ତେଲ୍ ଲଗାଲେ? ହଁ, କମୁଛେ। ଚାଲି। ଛାଡ଼ବା, ଛାଡ଼ବା ଏଇଟା। ବେଶୀ ନାଇଁ ନବା ତୁମର ଏଇଟା। କମ୍ ଅଛି। ଆରେ, ଜଲ୍ଦି ଛାଡ଼ିଯିବା ଏଇଟା। ସେ ତେଲ୍ ଲଗାଲ? କେନ୍ତା ଲାଗଲା? ତେଲ୍ ଲଗାଲେ ଯେ ଭଲ୍ ଲାଗୁଛେ। ଯେ କାଣା ତେଲ୍ ଲଗାଲେ କାଣା ଆମର କୁଡ଼ିଆ କୁଡ଼ି କି ତାମାନେ ଜଲା ଜଲି କାଣା ଲାଗୁଛେ ଭାଇ? ନାଇଁ। ନାଇଁ, କିଛି ନା ଜୋର୍ ସେ, ହଁ। ରେତି ରେତି ହେରା ଟିକେ ଟିକେ ଜଲା କରବା, କମ୍ ପଡ଼ିବ। ହଁ, ହଁ। ତୁମର ନାଁ କେନା କହ? ରାଜେନ୍ଦ୍ର ବସିଆ। କେନ୍ ଗାଁ? ସୋରା। ଥାନା? ହଁ? ଥାନା? ବିଜୟପୁର। ତ ଡିଷ୍ଟ୍ରିକ୍ଟ? ବରଗଡ଼। ଇ ତେଲ୍ ନିଅ। ଲଗାବ, ଦେଖମା କେନ୍ତା କେନ୍ତା ଲାଗ୍ବା ଇ, କହେବ ମତେ। 10 ଦିନ ଯିବା ଇ ତେଲ୍, 10 ଦିନ ପରେ ଫେର୍ ଆଏବ, କେନ୍ତା ହେଇଛେ କାଣା ହେଇଛେ ଦେଖମା। ହଁ। କେତେ କମଲା କାଣା ହେଲା, ଇନ 10 ଖଣ୍ଡେ ଦିଅ ତ। ଇନ, ଇନ। ଠିକ୍ ଅଛି। କେନ୍ ଲଗାସନ୍? ଏଇଟା ତ ରାତି ଦେସନ୍ କି, ତେଲ୍ ଦେସନ୍ କି? ନାଇଁ, ତୁମର ଯଦି କାମ୍ ଧାମ୍ ଯଦି ତମେ ଫ୍ରି ଟାଇମ୍ ଯଦି ହେବା ବେଲେ ଖାଇକିରି, ହଁ। ଯଦି ଶୁଇଯାଅ ବେଲେ, ହଁ। ଲଗାବ ବେଲେ କାମ୍ ଦେବା, ଯଦି ଲଗେଇଦେବ ଆରୁ କାମ୍ କରବ ବେଲେ କାମ୍ ନାଇଁ ଦିଏ ନାଇଁ? ହଁ। ବେଲେ ତୁମେ ରାତି ଲଗାବାଟା ଠିକ୍। ହଁ। ରାତି ଲଗାବ, ଯେନ୍ ଜାଗାକେ ଦରଜ କରୁଛେ, ଏଇ ଆମର ଏଇ ଛିର୍ ମାନକେ, ହଁ। ଏ ଭେନ୍ ମାନକେ, ଆର୍ ଯେନ୍କେ ତାମାନେ ଜାକଲେ ଏନ୍ତା ଚିଅଉଛି, କି ଚାଲଲେ ଆମର ଚଲ୍ ଚାଲ୍ ମନ୍ ନାଇଁ କରୁଛେ କେଁ? ସେ ଜାଗାକେ ବେଶୀ ମାଲିସ୍ କରବ, 5 ମିନିଟ୍, 10 ମିନିଟ୍ ଖଣ୍ଡେ ପୁରା ଭଲସେ ମାଲିସ୍ କରବ, କ୍ଲିୟର ହେ। ହଁ। ହଁ, କେନ ହେଇଛେ? ବଡ଼ଗଡ଼। ହଁ, କାଣା ହେଇଛେ? ଆଣ୍ଠୁ ମାନେ ଚିଉଛେ, ରେଢ଼ି ଚିଉଛେ। କେନ୍ କେ? ରେଢ଼ିଟା। ହଁ, ଆଣ୍ଠୁ ଗୁଡ଼ା ଫୁଲି ଯିବା? ନାଇଁ, ନା ଫୁଲି। ନା ଫୁଲି? ଏନ୍ କେ ଚିଉଛେ ବା? ହୁଁ, ହେଟା ଚିଆସି। ନି କେ? ହୁଁ। ଦିଅ। ଆଉ ଚାଲଲେ କେନ୍ତା କେନ୍ତା ଲାଗ୍ସି? ଚାଲଲେ ଚିଆସି ସେ ଲାଗେ, କାମେଲା। ମଲ୍ ମାଲ୍ ଚଞ୍ଚଲ କରିଦେଇ। ଏଟା ବାଦ ହେ। ଛାଡ଼ି ଯିବା ଏଟା, ଟେନସନ୍ ନାଇଁ ନିଅ। ଏଟା ନିଅ। ତୋର ନିଅ ଲଗାବ। 10 ଦିନ, 10 ଦିନ ଯିବା ଏଟା। 10 ଦିନ ଲଗାବ, କେନ୍ତା ହଉଛେ କାଣା ହଉଛେ ଦେଖମା। କମଲା କାଣା ହେଲା କାଣା ନାଇଁ, ଫୋନ୍ କରବ, ଜଣାବ ମତେ। ଭଲ୍ ଲାଗୁଛେ ଇଟା ମାନେ, ମଲ୍ ମାଲ୍ ତ ନି କରବାର୍, ଯେନ୍ ମଲ୍ ମାଲ୍ ଚଲ୍ ଚାଲ୍ କରୁଥିଲା। ମୁଇଁ ସବୁବେଲେ କାମ୍ କରି ଦଉଛେ ଖେତ୍। ମୋର୍ ବାପାକେ ତୁମେ ଜାନିଛ, ମାମୁଁ ବୋଲଛ। ହଁ। ବୋଲେ ମୋର୍ ବାପା ଯେନ୍ ସେ ତୈଲ୍ ଯଦି ମାଲିସ୍ ଯଦି କରବେ କି ଆମେ ବି ମାଲିସ୍ ଘରେ ଯଦି କରମୁ, ଯେ ମୋର୍ ବାପାର କିଛି ଗୁଟେ ଇମ୍ପ୍ରୁଭ୍ ହେବା କେଁ? ହେବା ଦିଶୁଛେ ତ ଭାଇ। ମୋରଟା ତ ଏଇଟା ମାନେ ଫୁଲୁଥିଲା, ଏଡ଼େ ଏଡ଼େ ହେଇଯାଉଥିଲା। ହଁ, ଠିକ୍ ଅଛେ ମେହେର ବାବୁ। ଆଉ ବରଗଡ଼ରୁ ବି ଲାଇ ଆମର୍ ପଡ଼ାକେ ଆଇଥିଲା, ସେ ମେହେର ବାବୁ ଗୁଟେ ଔଷଧ ଦଉଛନ୍ ବାତର। ବୋଲେ ସେ ବାତର ଔଷଧ ନେଇକିରି କେତେ ଉପକୃତ ହେଇଛ ମାଉସୀ? ମତେ ଦେଇଥିଲେ, 10 ଦିନର ଔଷଧ ଦେଇଥିଲେ। ହଁ। ବୋଲେ 10 ଦିନର ବାଦ ଫେରେ ଆଇବୁ ବୋଲିଥିଲେ। ବୋଲେ ମାଉସୀ, ତୁମେ ଏ ଖେତ୍ ଖଲାର କାମ କରସ? ନାଇଁ, ମୁଇଁ ଖେତ୍ ଖଲାର କାମ ନାଇଁ କି ଖୁରି କିନା ମାଜଲା କି ପାଏନ୍ କାନ୍ ଜହେସ? ହଁ, ଖୁରି କିନା। କି ଗାଧବାଟା ବି ଜହେସ? ନାଇଁ, ଗାଧସି। ଗାଧସ ବି? ହଁ। ବୋଲେ ତୋର ବୟସ କେତେ ହେବା ମାଉସୀ? ହେବାନ 50 ଯେ। 50 ଯେ? ବୋଲେ ତମକୁ ଯଦି କାମ କରୁଛେ ବୋଲେ ମୋର୍ ବାପା ବି ତ କାମ କରିପାରେ, ଯେ ମୋର୍ ବାପା ଲାଗି ମୁଇଁ ଆଇଥିଲି। ଯେ ମେହେର ବାବୁ ଗୁଟେ ଟିକେ କଲେ, ଯେ ବାତର ତେଲଟେ ଦଉଛେ ବୋଲିକିରି। ବୋଲେ ମୁଇଁ ସେଥିର୍ ଲାଗି ଆଇଥିଲି ମାଉସୀ। ହଁ, 10 ଦିନର ଔଷଧ ଦେଇଥିଲେ ଯେ ତ ଟିକେ ଛାଡ଼ଲା ବାଗି ଲାଗୁଛେ, ବୋଲେ ଭରସା ଅଛେ ଛାଡ଼ବା। ଓ, ଛାଡ଼ବାର ଭରସା ଅଛି? ପୁରା ବିଶ୍ୱାସ ହେଇଛେ ତ? ହଁ। ଆଗର ଅପେକ୍ଷା ଇହାଦେ କେନ୍ତା ଲାଗୁଛେ? ହଁ, ମତେ ପୁରା ଫ୍ରି ଲାଗୁଛେ। ଫ୍ରି ଲାଗୁଛେ ତ? ହଁ। ଯେ ଆଗରୁ କାହାର ତୈଲ୍ ତୁଲା ମାଲିସ୍ କରୁଥିଲ? ନାଇଁ କରୁଛି। ନା, ତମେ ବି ଥରେ ଦୁଇ ଥର ଯାଇଥିଲ।